Hello friends, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ। ଆଜି ହଉଛେ ଶୁକ୍ରବାର, ତ ନନଭେଜ୍ ତ ସିଓର ହେବା। ତ ଇଆଡ଼େ ତ ବହୁତ ବର୍ଷା ହଉଛେ, ତ ଏବେ ସକାଲୁ ଟିକେ ଛାଡ଼ିଛେ, ତ ପବନ ଟିକେ ଟିକେ ହଉଛେ। କାଲି ବହୁତ ରାଜୁଥିଲା। ତ ଆପଣମାନଙ୍କ ଆଡ଼େ ବର୍ଷା ହଉଛେ କି ନାଇଁ, ମତେ କମେଣ୍ଟ ସିଓର କରବେ। ତ ସେ ବଜାରୁ କାଣା ଆଣିଛନ୍, ଆପଣମାନଙ୍କୁ ଚାଲୁନ୍ ଦେଖାମି। ଯେନ୍ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, please like, share and subscribe କରିଦେବେ। ତ ଚାଲୁନ୍, ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। ଚିଙ୍ଗଡ଼ି ଆନିଛନ୍। ଏନ୍ତା ଚିଙ୍ଗଡ଼ି ମତେ ଭଲ୍ ଲାଗ୍ସି, ତାର ବେଶୀ ବଡ଼୍ ବଡ଼୍ଟା ସେ ଚିଙ୍ଗଡ଼ା ମତେ ହେତେ ପସନ୍ଦ ନାଇଁ। ଇ ଚିଙ୍ଗଡ଼ିର ଟିକେ ଟେଷ୍ଟ ମତେ ବହୁତ ଭଲ୍ ଲାଗ୍ସି। ତ ଇଟା ଆନିଛନ୍ ସେ ଚିଙ୍ଗଡ଼ି, ତ ମୁଇଁ ଇଟା ଭଲ୍ ଭାବେ ଧୁଇ ଧୁଆ କରି ଇଟା ରଖିଦେଇଛେଁ। ତ ଇଟା ମୁଇଁ ଆଲୁ ଆଉ ଟିକେ ବାଇଗଣ ପକେଇକରି ଇଟା ମୁଇଁ ଝୋଲ୍ କରିମି ଅଧା, ଆଉ ଅଧା ନା ଛୋଟ୍ ଛୋଟ୍ଟା କାଢ଼ିଛେଁ, ଆଉ ତାର୍ ମୁଣ୍ଡ ମାନେ କାଢ଼ି ଦେଇଛେଁ, ଆଉ ଛୋଟ୍ ଛୋଟ୍ ଚିଙ୍ଗଡ଼ି ମାନେ ଟିକେ କାଢ଼ି ଦେଇଛେଁ। ସେଥିରେ ମୋ ଛତ ଉପରେ ପୁଇ ଶାଗ୍ ହେଇଥିଲା, ତ ମୁଇଁ ଦେଖୁନ୍ ପୁଇ ଶାଗ୍ ଏଇଟା କାଟି ଦେଇଛେଁ ବାଛି ବୁଛା କରି, ଛୋଟ୍ ଛୋଟ୍ ଚୁନ୍ ଚୁନ୍ କାଟି ଦେଇଛେଁ। ସେଥିରେ ନା ଆଲୁ ଆଉ ବାଇଗଣ ପକାମି, ତ ଆଲୁ ବାଇଗଣ କାଟ୍ମି, ଏଟା ମୁଇଁ ଘାଣ୍ଟ, ତ ଚିଙ୍ଗଡ଼ି ପକେଇକରି ଘାଣ୍ଟ କର୍ମି। ତ ଚାଲୁନ୍, ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। ତ ଆଜିର ପାଗ ତ ବହୁତ ବଢ଼ିଆ ହେଇଛେ, ଦେଖୁନ୍। ଦେଖାଉଛେ, ଦେଖୁନ୍, ପାଗ ବହୁତ ଭଲ୍ ହେଇଛେ। ପବନ ଟିକେ ଟିକେ ହଉଛେ, ବର୍ଷା ବି ନାଇଁ ହେବାର୍ ଆଜି। କାଲି ବହୁତ ବର୍ଷା ହଉଥିଲା, 3-4 ଦିନ ହେଲାନ ବର୍ଷା ହଉଛେ। ତ ଏଇଟା ଦେଖୁନ୍, ଆଜି ତ ବର୍ଷା ନାଇଁ ହେବାର୍, ଟିକେ ପବନ ହଉଛେ, ମେଘ ପାଗ ହେଇଛେ। ତ ଚାଲୁନ୍, ଆଜି ବ୍ଲଗ୍ଟା ଷ୍ଟାର୍ଟ କର୍ମା। ବି ଛାଡ଼ିକିରି ମୁଇଁ ପଲେଇ ଆଇଛେ ଟିଉସନ୍ରୁ। ତ ସେ ଟିଉସନ୍ ଯାଇଛେ, ସେ ଭିତରେ ମୁଇଁ ସବୁ ରାନ୍ଧି ଦେମି। ତ ସେ ଆସ୍ଲେ ମତେ କାମ୍ କରେଇ ନାଇଁ ଦିଏ ବିଲକୁଲ୍। ତ ମମି ମମି ଖାଲି ହଉଥିବା, ତ ମୁଇଁ ସେ ଭିତରେ ଇଟା ମୁଇଁ ରାନ୍ଧି ଦଉଛେଁ। ଏଇଟା ଦେଖୁନ୍, ମୁଇଁ ପରିବା ମାନେ ଏଇଟା କାଟି ଦଉଛେ। ପୁଇ ଶାଗ ତ ପହିଲାରୁ ଏଇଟା କାଟି ଦେଇଥିଲି। ଦେଖିଲି କାଣା କି, ଛତ ଉପରେ କହଲି କହଲି ପୁଇ ଶାଗ ହେଇଛେ, ତ ଆଲୁ ଆଉ ବାଇଗଣ ବି ଭଲ୍ ଅଛେ, ମା ଆନିଥିଲେ। ତ ବଜାରରୁ ବେଲେ କସି କସି ବାଇଗଣ ଆନିଥିଲେ ବେଲେ ଏଇଟା ଦେଖିଲି, ତ ଚିଙ୍ଗଡ଼ି ମାନେ କାଣା କି ମୁଣ୍ଡ ମାନେ କାଢ଼ିଦେଲି। ତ ଭାବଲି କି ଗୁଟେ ପ୍ରକାର କାଣା ତରକାରୀ କରମି, ତ ଆଉ ଗୁଟେ ପୁଇ ଶାଗ ଆଲୁ ବାଇଗଣ ଘାଣ୍ଟ ବି ଟିକେ କରିଦେସି, ତ ଦୁଇ ପ୍ରକାର ହେଇଯିବା। ତ ଏଇଟା ପୁଇ ଶାଗ ଲାଗି, ଘାଣ୍ଟ ଲାଗି ଏଇଟା ମୁଇଁ ପରିବା କାଟୁଛେ। ତ ଏଇଟା କସି ବାଇଗଣ ଦେଖିଲି ବେଲେ ଇଚ୍ଛା ଲାଗିଗଲା ପୁରା। ତ ଏଇଟା ୟାଙ୍କୁ ବି, ଏଇଟା ମାମାର ବାପାକେ ବି ଏଇଟା ପସନ୍ଦ ପୁଇ ଶାଗ। ତ ଏଇଟା ମୁଇଁ ପୁଇ ଶାଗ ଆଲୁ ବାଇଗଣ ତରକାରୀ କରିଦଉଛେ। ଦେଖୁନ୍, ଏଇଟା ସୋରଷ ତେଲ ଗୁଟେ କଢ଼େଇରେ ବସେଇଦେଲି। ତ ଜିରା ସୋରଷ ଏଇଟା ଫୁଟେଇଦେଲି। ଇଆଡ଼େ ଦେଖୁନ୍, ଅଧା ଚିଙ୍ଗିରିକେ ନା ମୁଇଁ ଝୋଲ୍ କରମି, ତ ମସଲା ଦେଇକରି। ଆଉ ବାକି ଏଇଟା ଦେଖୁନ୍, ଘାଣ୍ଟ ତରକାରୀ କରୁଛେ। ତ ଟିକେ ବାକି ମୁଇଁ ପିଆଜ ଚୁନ୍ ଚୁନ୍ କରି କାଟିଦେଲି, ଆଉ ପିଆଜକେ ଭୁନ୍ ଭୁନେଇ ଦେଲି। ତାପରେ ଚିଙ୍ଗିରି ମୁଣ୍ଡ ଆଉ ଗୁଟେ ଚିଙ୍ଗିରିକେ ଛୋଟ୍ ଛୋଟ୍ କରି କାଟିଦେଲି। ଏଇଟା ଦେଖୁନ୍, ତାକୁ ମୁଇଁ ଏଇଟା ସନ୍ତଲେଇ ଦଉଛେ, ସେଥି ମସଲା ପାନି ଟିକେ ପକେଇ ଦଉଛେ, 1 ଚାମଚ ବାଗି ମସଲା। ତ ଘାଣ୍ଟ ତରକାରୀ ଏତେ ଭଲ୍ ନାଇଁ ଲାଗେ ବେଶୀ ମସଲା, ତ 1 ଚାମଚ ହଲ୍ଦି ଆଉ ଜିରା ପାଉଡର୍ ଆଉ ଧନିଆ ପାଉଡର୍ ଟିକେ ପକେଇଦେଲି ବାସ୍ନା ହେବା ଲାଗି। ତ ଦେଖୁନ୍, ଏଇଟା କଷା ହେଇଗଲା। ତାପରେ ଏଇଟା ପାଣି ଦେମି। ତାପରେ ଏଇଟା ଦେଖୁନ୍, ମସଲା ପାଣି ଫୁଟିଗଲେ ଯେତ୍କି ମୁଇଁ ପରିବା ଆଉ ପୁଇ ଶାଗ କାଟିଥିଲି, ଏଥି ଲଗେଇଦେମି। ତ ବାକି ଚିଙ୍ଗିରିକେ ଏଇଟା ମୁଇଁ ଦେଖୁନ୍, ଆଉ ଗୁଟେ ଚୁଲାରେ ଏଇଟା ଝୋଲ୍ ବସେଇ ଦଉଛେ। ଦୁଇ ତିନିଟା ଚୁଲା ଥିଲେ କାଣା କି ରନ୍ଧା ଜଲ୍ଦି ହେଇଯାଏସି, ଆଉ ଗୁଟେ ଚୁଲାରେ କାଣା ଜଗି ଜଗି କରି ରାନ୍ଧବ। ତ ଏଇଥିରେ ସେ ଆରଥିରେ ଗ୍ୟାସ୍ରେ ଏଇଟା ବସେଇ ଦେଇଛେ। ନା ମାମା? ତ ମୁଇଁ ଯାଉଛେ ରାନ୍ଧମି। କଇଁଛ ପଲେ, ମୁଇଁ କହି ସାରିଲି। ଦେଖୁନ୍, ବେଗ୍, ଏଇଟା ବେଗ୍ ଏନୁ ପକାବା ଜାଗା ଏ। କେନୁ ରଖିଛ? ମୁଁ ତମକୁ କେନୁ ବତେଇ? ଚୌକିରେ ରଖିଦିଅ। ହଁ, ଚୌକି। ନିଅ। Thank you. ତାପରେ ନେକ୍ସଟ ଦେଖୁନ୍, ପାରା ମାନେ ଖୁଡ଼୍ ଖୁଡ଼୍ କଲେ ବେଲେ, ତ ଏଇଟା ମୁଇଁ ସେମାନଙ୍କୁ ଚାଉଲ୍ ଟିକେ ଦେଇଦେଲି। ତ ଏଇଟା ଦେଖୁନ୍, କେତେ ପାରା ଏଇଟା ଖାଉଛେ। ତ ମାମା ଗୋଟେ ଖାଉଛେ ଲଡୁ, ନା ମାମା? ମାମାର ଅଲତା ଦେଖେଇ ଦେ ତ ମାମା। ମାମା ଲଗେଇଛେ ଅଲତା, ଦେଖୁନ୍ କେନ୍ତା ଦିଶୁଛେ କହେବେ। ଆଉ ମେହେନ୍ଦି ଫେର୍ ଲଗେଇଛେ, ନେଲ୍ ପଲିସ୍ ବି ଲଗେଇଛେ, ରିଙ୍ଗ ବି ଲଗେଇଛେ। ସାଙ୍ଗମାନେ କହେବେ ମାମା କେନ୍ତା ଦିଶୁଛେ। ତାପରେ ମୁଇଁ ଦେଖୁନ୍, ଏଇଟା ଚିଙ୍ଗୁଡ଼ିକେ ଭଲ୍ ଭାବେ କଷୁଛେ। ତ ଘାଣ୍ଟ ତରକାରୀ ହେଇଗଲା, ମୁଇଁ ଆପଣମାନଙ୍କୁ ଆଉ ନାଇଁ ଦେଖେଇନ, ବ୍ଲଗ୍ଟା ବଡ଼ ହେଇଯିବା ବୋଲିକି। ତ ତ ଏଇଟା ଦେଖୁନ୍, ବାକି ଚିଙ୍ଗିରିକେ, ବଡ଼ ବଡ଼ ଚିଙ୍ଗିରିକେ ଏଇଟା ମୁଇଁ କଷୁଛେଁ, ଝୋଲ୍ କରମି। ତ ସେ ଭିତରେ ଘାଣ୍ଟ ତରକାରୀ ହେଇଗଲା, ପୁଇ ଶାଗ୍ ଘାଣ୍ଟ ତରକାରୀ। ତ ମା ଏଇଟା ଦେଖୁନ୍ ଚାଖି ଦଉଛନ୍। ଯେନ୍ ବି ଘାଣ୍ଟ ତରକାରୀ କରମି, ମା ଏଇଟା ପହେଲା ଚାଖସନ୍, ତାଙ୍କୁ ଘାଣ୍ଟ ତରକାରୀ ଭଲ୍ ଲାଗ୍ସି। ତ ପୁଇ ଶାଗ୍ ବି ଥିଲା ଆଉ ଚିଙ୍ଗିରି ବି ଥିଲା, ମୁଇଁ ଭାବିଲି କରିଦେସି। ଆଉ ସେଥି ଜହ୍ନି ବି ପକାଲେ ନା ଆହୁରି ଭଲ୍ ଲାଗ୍ସି। ତ ଘାଣ୍ଟ ତରକାରୀ ଦେଖୁନ୍, କଲର୍ଟା ବହୁତ ବଢ଼ିଆ ହେଇଛେ ନା? ତ ମୁଇଁ ଏନ୍ତେ ସେ ଭିତରେ ଜହ୍ନି ବି ପକାଲେ ଭଲ୍ ଲାଗ୍ସି। ତ ଇ ଭିତରେ ମା ଆମ୍ବ କାଟି ଦଉଛନ୍। ତାପରେ ଚାଲୁନ୍ ଦେଖାମି ଆଉ ଗୁଟେ, ଚିଙ୍ଗିରି ଆଲୁ ଝୋଲ୍। ତ ଦେଖୁନ୍, ଚିଙ୍ଗିରି ଫୁଟୁଛେ, ସେଥିରେ ନା ଗୁଟେ ବାଇଗନ୍ ବି ପକେଇଦେଲି। ଏଥିରେ ଜହ୍ନି ବି ପକାଲେ ବହୁତ ବଢ଼ିଆ ଲାଗ୍ସି, ତାର୍ ଟେଷ୍ଟ ବହୁତ ଭଲ୍ ଲାଗ୍ସି। ତ ବାଇଗନ୍ଟା କଷିଦେଲା ବେଲେ ମୁଇଁ ଏଇଟା ପକେଇଦେଲି। ତାପରେ ମା ଆମ୍ବ କାଟିଲେ ବେଲେ ମିଠା ଲାଗୁଥିଲା ଆମ୍ବ, ସେ ଭିତରେ ମାମା ଏଇଟା ମୋବାଇଲ୍ ଦେଖି ଦେଖି ଏଇଟା ଖାଇଦଉଛେ। ତାପରେ ମାକେ ଏଇଟା ଭୋକ୍ ଲାଗିଗଲା, ମୁଇଁ ମାକେ ଏଇଟା ଦେଇଦେଲି ଆଘ। ତ ଚିଙ୍ଗିରି ଝୋଲ୍ ବସିଛେ, ମା ଏଇଟା ଘାଣ୍ଟ ତରକାରୀ ସାଙ୍ଗେ ଖାଉଛନ୍। ତାପରେ ଦେଖୁନ୍, ସେଥିରେ ମୁଇଁ ଟିକେ ଧନିଆ ପତ୍ର ପକେଇଦେଲି ଚିଙ୍ଗିରି ଆଲୁ ଝୋଲ୍ରେ। ଧନିଆ ପତ୍ର ପକେଇଦେଲେ ବହୁତ ଭଲ୍ ଲାଗ୍ସି। ତ ମାକେ ଏଇଟା ମୁଇଁ, ମା କହିଲେ କି ମତେ ଭୋକ୍ ଲାଗିଗଲାନ, ତ ଦେଇ ଘାଣ୍ଟ ତରକାରୀ ଦେଖିଦେଲେ ତାଙ୍କୁ ଜଲ୍ଦି ବି ଭୋକ୍ ଲାଗିଯାଏସି। ତ ଏଇଟା ଘାଣ୍ଟ ତରକାରୀ ସାଙ୍ଗେ ତାଙ୍କୁ ଦେଇଦେଲି ଫାଷ୍ଟ। ତାପରେ ତାଙ୍କର୍ ଲାଗି ନା ଏଇଟା ଚିଙ୍ଗିରି ଝୋଲ୍ ଏଇଟା ତାଙ୍କର୍ ଲାଗି ଏଇଟା ବାଢ଼ି ଦେଇକି ଦେଇ ଦଉଛେଁ। ତାପରେ ଆମେ ସମସ୍ତେ ଏଇଟା ଖାଇବାର୍ ଲାଗି ମୁଇଁ ଏଇଟା ବାଢ଼ିଦେଲି, ସମସ୍ତଙ୍କ ଲାଗି ମୁଇଁ ଏଇଟା ବାଢ଼ି ଦେଇଛେଁ। ମାମାକେ ତାର୍ ବାପା ଏଇଟା ଖୁଏଇ ଦଉଛନ୍। ତ ଏଇଟା ଦେଖୁନ୍, ନାନୀ ଏଇଟା ବସିଛନ୍, ନାନୀକେ ଏଇଟା ଭଲ୍ ନାଇଁ ଲାଗ୍ବାର୍, ତାଙ୍କର୍ ମୁଣ୍ଡ ବୁଲଉଛେ, ବାନ୍ତି ଲାଗୁଛେ ବୋଲେ ସେ ଧୀରେ ଧୀରେ ଏଇଟା ଖାଉଛନ୍। ତ ତାଙ୍କୁ ଏଇଟା ଗୋଟେ ଟ୍ରେରେ ବି ଦେଇ ଦେଇଛେଁ। ତ ଆମର୍ ଲାଗି ଏଇଟା ବାଢ଼ି ଦେଇଛେଁ, ଦେଖୁନ୍, ଏଇଟା ମୋର୍ ଟ୍ରେ। ତ ଦେଖୁନ୍, ମତେ ଆଜି ଇ ଚିଙ୍ଗିରି ତ ମତେ ବହୁତ ହି ଭଲ୍ ଲାଗ୍ସି। ତ ଆପଣମାନଙ୍କୁ କେନ୍ତା ଚିଙ୍ଗିରି ଭଲ୍ ଲାଗ୍ସି, ମତେ କମେଣ୍ଟ କରିବେ। ମତେ ସେ ବଡ଼୍ ଚିଙ୍ଗିରି ଭଲ୍ ନାଇଁ ଲାଗେ, ଇ ସାନ୍ ଚିଙ୍ଗିରି ମିଡ଼ିୟମ୍ଟା ବୋଲ ତ, ଇ ଚିଙ୍ଗିରି ରାନ୍ଧିଲେ ମତେ ଭଲ୍ ଲାଗ୍ସି। ଜହ୍ନି ପକେଇକି ଝୋଲ୍ କଲେ ତ ଆହୁରି ହି ଟେଷ୍ଟ ଲାଗ୍ସି। ଆପଣମାନେ ଥରେ ଚିଙ୍ଗିରି ଆଲୁ ଝୋଲ୍ରେ ଜହ୍ନି ପକାଇବେ, ଦେଖିବେ ବହୁତ ହି ଭଲ୍ ଲାଗ୍ବା। ତ ଜହ୍ନି ମା ଖୋଜିଲେ ବେଲେ ବଜାରେ ବିଲକୁଲ ନାଇଁ ଥିଲା। ତ ମୁଇଁ ଭାବଲି ଏଇଟା ବାଇଗନ୍ ଯୁଡ଼େ ଏଇଟା ପକେଇଦେସି। ତ କଷି ବାଇଗନ୍ ଥିଲେ ହି ପକାବେ, ମଞ୍ଜିଆ ମଞ୍ଜିଆ ବାଇଗନ୍ ଥିଲେ ବିଲକୁଲ ହି ନାଇଁ ପକାବେ। ଦେଖୁନ୍, ଆମେ ଖାଇସାରଲେ ଏଇଟା ସନ୍ଧ୍ୟା ହେଇଗଲା। ସନ୍ଧ୍ୟା ହେଇଗଲା ବେଲେ ଏଇଟା ଦେଖୁନ୍, ମାମା ଏଇଟା ରେଡ଼ି ହଉଛେ, ମୁଇଁ ବି ରେଡ଼ି ହେଇଗଲି ସନ୍ଧ୍ୟାରେ। ତ ଏଇଟା ଚା ସମସ୍ତେ ଏଇଟା ପିଉଛୁ। ମୁଇଁ ତ ଏତେ ଚା ନାଇଁ ପିଏ, ମୋର୍ ଟିକେ ଗ୍ୟାସ୍ ପ୍ରୋବ୍ଲେମ୍ ହେସି। ତ ହେଲେ ଥଣ୍ଡା ଥଣ୍ଡା ଲାଗୁଥିଲା ନା, ପାଗ ବହୁତ ହି ଭଲ୍ ଥିଲା ବେଲେ ଟିକେ ମୁଇଁ ଭାବଲି ଏଇଟା ଚା ପିଇଦେସି। ତାପରେ ଏଇଟା ମୁଇଁ ପଲେଇ ଆଇଲି କି ଛତ୍ ଉପରକେ। ତ ଏଇଟା ଦେଖୁନ୍, ମା ଘରେ ସମସ୍ତେ ବସିଛନ୍, ପାଗ ତ ବହୁତ ଭଲ୍ ହେଇଛେ, ପବନ ବି ଭଲ୍ ହଉଛେ। ତ ମା ଝିଅ ଏଇଟା ବସିଥିଲେ, ମାମା ବି ପଲେଇ ଆଇଲା, ମୁଇଁ ବି ଏଇଟା ପଲେଇ ଆଇଲି। ତ ଆଜିର ବ୍ଲଗ୍ଟା ଆପଣମାନଙ୍କୁ କେନ୍ତା ଲାଗଲା, ମତେ କମେଣ୍ଟ ସିଓର କରିବେ। ପୁଣି ଦେଖା ହେବା ଆଉ ଗୋଟେ ଏକ ନ୍ୟୁ ବ୍ଲଗ୍ରେ। ରହୁଛେ, ନମସ୍କାର, ଜୟ ମା ସମଲେଇ, ବାଏ ବାଏ, ଟେକ୍।